ଡିଜାଇନର କଲେକ୍ସନ ଟେ, ମଲ୍ଟି କଲର ରେ କୋଣାର୍କ ପ୍ୟାଟର୍ନ ରେ ଦେଖୁନ୍। କଟନ ଟିସୁ ଇଟା। ଇଟା ବ୍ଲାଉଜ ପିସ୍ ୱାର୍କ ଅଛେ। ଘୋଡ଼ା ହାତୀ ଡିଜାଇନ ରେ। ବ୍ଲାଉଜ ପିସ୍ ରେ ୱାର୍କ ଅଛେ। ଇଟା ଗୁଟେ ପୁରା ୟୁନିକ୍ ଲାଗୁଛେ। ଜହ ଟିକେ ମାତ୍ରାରେ ନେବା, ତାଙ୍କର ଲାଗି କିଛି କିଛି କମ୍ ହେଇଯିବା। ସୁହାସିନିଆ କଲେକ୍ସନ। ଇଟା ଗୁଟେ ଥାନ ରେ ଆସିଯାଇଛେ, ବେଷ୍ଟ କଲେକ୍ସନ ଟେ ପୁରା। ମୟୂର ଶାଢ଼ୀ, ଇଟା ତ ବହୁତ ରେସ୍ ଚଲছে। ମାଇସା ରାଇସା ଲାଗି ଆପଣ ମାନେ ଯଦି ଖୋଜୁଛନ୍ ଲୋ ବଜେଟ ରେ, ଇନୁ ମିଲିଯିବା। ଦେଖୁନ୍। ସାଇନିଂ ପୁରା ଅଛେ, ପୁରା ପାଟ ଭଳିଆ ଲାଗୁଛେ, ଆଉ କଲର ଅପସନ ମାନେ ବି ଇ ଶାଢ଼ୀର ଆସି ଯାଉଛେ। ଦେଖୁନ୍, ଜାଗାରେ ରେଟ୍ ଦେଖବେ ଆଉ ଆମର ରେଟ୍ ଦେଖବେ, କାଣା ଡିଫରେନ୍ସ ଅଛି ଜାନି ପାରବେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ଜେ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ। ଆମରଟା ହଉଛେ ପ୍ରପର ସମ୍ବଲପୁର, ସମଲେଶ୍ୱରୀ ମନ୍ଦିର ପାଖେ ଅଛେ, ବଡ଼ ବଜାର, କୁଷ୍ଟାପଡ଼ା। ସବୁବେଲେ ଆଡ୍ରେସ୍ ପଚରାସନ୍ ବୋଲେ ଆମରଟା ବିହାଘରିଆ କଲେକ୍ସନ ଏଇ ଦେଖମା। ଆଉ ଯେନ୍ଟା ଦେଖମା ସେଟା ସ୍କ୍ରିନଶଟ ମାରବେ। ସ୍କ୍ରିନଶଟ ମାରଲା ପରେ ଆମେ ତାର ଫୁଲ୍ ଫଟୋ ପଠେଇଦେମୁ। ଫୁଲ୍ ଫଟୋ ପଠାଲା ପରେ ସେମାନେ ଫାଷ୍ଟ ଫୋନ ପେ କରବାର ପଡ଼ବା। ବହୁତ ଜନ ପଚରାସନ୍ କ୍ୟାଶ ଅନ୍ ଡେଲିଭରି ଅଛେ କି? ଆମର ନାଇଁନ, ପ୍ରିପେଡ୍ ଅଛେ ଆମର। ତାପରେ ଫୋନ ପେ କରି ସାରିଲା ପରେ ଆମେ ପୋଷ୍ଟାଲ ରେ ଦେଇଦେମୁ, ପୋଷ୍ଟାଲ ନା ତ କୋରିୟର ରେ ଦେଇଦେମୁ। 3 ଦିନ ଭିତରେ ପାଇବେ, ଓଡ଼ିଶା ଭିତରେ। 3 ଦିନରେ? ହଁ, କୋରିୟର ଚାର୍ଜ ଖାଲି 50 ଟଙ୍କା ଲାଗ୍ବା। ଆଉ ବାହାରକେ ଯିବା ବେଲେ 100 ଟଙ୍କା କୋରିୟର ଚାର୍ଜ ଲାଗ୍ବା। ଚାଲୁ ଷ୍ଟାର୍ଟ କରମା, ବିହାଘରିଆ କଲେକ୍ସନ ଦେଖମା ଆଜି। କମ୍ ରେଞ୍ଜ ରୁ ଇଟା ଷ୍ଟାର୍ଟ ହେଇଯାଉଛେ। ଏଟା ଆଞ୍ଚଲ ଦେଖୁନ୍। ଆଞ୍ଚଲ। ଏଇଟା ହଉଛେ ଫୁଲ୍ ବଡି। ଇତାର ବଣ୍ଡଲ ର କଲର ମାଗବେ, ବଣ୍ଡଲ ପୁରା କଲର ଦେଇଦେମା। କଲର ଚାର୍ଟ ସବୁ। ଯେତେ କଲର ଥିବା ସବୁ ମିଲିଯିବା। ଏଇଟା ମାତ୍ର 700 ଟଙ୍କା ଲାଗ୍ବା। 700 ଟଙ୍କାରେ? ହଁ। ବୁଟି ସପ୍ତାରେ? ହଁ, ବୁଟି ସପ୍ତା। ଏଇଟା 1100 ଟଙ୍କା ପଡ଼ବା। ଏଇଟା? 1100 ଟଙ୍କା ପଡ଼ବା। 1100 ଟଙ୍କାରେ। ହଁ, ଇତାର କଲର ମାନେ ଆସିଯିବା, ଇତାର ବି ବଣ୍ଡଲ ଆସିଯିବା। ମାଗବେ, ଦେଇଦେମା। ଯେତେ ପିସ୍ କହିଲେ ମିଲିଯିବା। ଯେତେ ପିସ୍ କହିଲେ ମିଲିଯିବା। ଧଡ଼ି ସପ୍ତା ବାଲା। ଧଡ଼ି ସପ୍ତା। ଏଇଟା ଆଞ୍ଚଲ। ଏଇଟା ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ୍ ବଡିଟା। ଫୁଲ୍ ବଡି। ଇତାର ବି କଲର ବଣ୍ଡଲ ଅଛେ ଆମର ପାଖେ। ମିଲିଯିବା କଲର। ହଁ। ଏଇଟା ବି 1200 ଟଙ୍କା ପଡ଼ବା। ଏଇଟା ବି 1200। 1200, ତାର ଉପରେ 50 ଟଙ୍କା ଶିପିଂ। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗ୍ସି। ସବୁଥିର କଲର ଅପସନ ମାନେ ମିଲି ଯାଉଛି ନା? ମିଲିଯିବା। ଏଇଟା ଗୋଟେ। ଏଇଟା ପ୍ରାଇସ୍? 1300 ଟଙ୍କା। 1300 ଟଙ୍କାରେ ଆସି ଯାଉଛେ। ତାର ବାଦ ନେକ୍ସଟ। ଏଇଟା ଗୋଟେ ମାଛ ଧଡ଼ି ଦେଖୁନ୍। ମାଛ ବର୍ଡର। ମାଛ ବର୍ଡର। ଏଇଟା ବୁଟି। ବ୍ଲାଉଜ ପିସ୍ ବି ଅଛେ ଦେଖୁନ୍। ଏମ୍ବ୍ରଏଡରୀ କାମ ହେଇଛେ। ଏଇଟା ବ୍ଲାଉଜ ପିସ୍ ବି ଅଛେ ଏଇଟା। ଏଇଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବି ଅଛେ। ଏଇଟା ମାତ୍ର 1200 ଟଙ୍କା। 1200 ଟଙ୍କା? 1200 ଟଙ୍କା। ମାଛ ବର୍ଡର ବ୍ଲାଉଜ ପିସ୍ ସାଙ୍ଗେ 1200 ଟଙ୍କା। 1200 ଟଙ୍କା। ଏଇଟା ଗୋଟେ ଆସିଗଲା। ଏଇଟା ଆଞ୍ଚଲ। ଏଇଟା ସେ ବଙ୍କେ ଡିଜାଇନ। ହଁ, ବଙ୍କେ ଡିଜାଇନ। 1600 ଟଙ୍କା ପଡ଼ବା। 1600 ଟଙ୍କାରେ। 1600। ଏଇଟା ଗୋଟେ ଦେଖୁନ୍, ଏଇଟା ବି ଧଡ଼ି ସପ୍ତା ବାଲା ଡିଜାଇନ ଅଛି। ଆଉ ତାର ଦେଖୁନ୍, କୁମ୍ଭ ଡିଜାଇନ ବି ଏଥିରେ ଆସି ଯାଉଛେ, ଅଫିସିଆଲ ପ୍ୟାଟର୍ନ ପୁରା। ଦେଖୁନ୍, ଆଞ୍ଚଲ। ଏଇଟା ଫୁଲ୍ ବଡି। ଆଉ ଇ ଡିଜାଇନ ରେ ୟୁପି ସ୍କୁଲ ଆଉ ହାଇ ସ୍କୁଲ ସବୁ କଲର ଅଛି। ମିଲି ଯାଏସି? ଅଛି, ଅଛି, ତାର କଲର ମାନେ ବଣ୍ଡଲ ରେ ଅଛି ପୁରା କଲର। ଦେଖେଇଦେମା। ଇତାର ପ୍ରାଇସ୍ କାଣା ରହୁଛେ? ଏଇଟା 1800। 1800। ଏଇଟା ହଉଛେ ଗଙ୍ଗା ଯମୁନା। ଗଙ୍ଗା ଯମୁନା ଶାଢ଼ୀ ଦେଖୁନ୍। ଆଉ ଇତାର ଆଞ୍ଚଲଟା। ଆଞ୍ଚଲ। ଆଉ ଏଇଟା ହଉଛେ ଫୁଲ୍ ବଡିଟା। ଏତାର ପ୍ରାଇସ୍? ଏତାର ପ୍ରାଇସ୍ ଟା ହେଲା ବି 1800। ଏଇଟା ବି 1800 ଟଙ୍କାରେ। ହଁ। ତାର ବାଦ ଦେଖିଦେମା। ଏଇଟା ଗୋଟେ ଥାନ ର ଭେରାଇଟି। ଥାନ ର ଦେଖୁନ୍ ଏଇଟା। ଆଉ ଇତାର ବି ସବୁ କଲର ଡିଜାଇନ ମାନେ ଟିକେ ଚେଞ୍ଜ ହେସି, ବାକି ବହୁତ ବଢିଆ ଲାଗ୍ସି ଏଇଟା ବି। ଆଉ ଏଇଟା କମ୍ ପ୍ରାଇସ୍ ହେ ବୋଲିକି ବହୁତ ଜଣ କିନସନ୍ ଏଇଟା। ଏଇଟା 1900 ଟଙ୍କା। 1900 ଟଙ୍କାରେ। ହଁ। ନେକ୍ସଟ କଲେକ୍ସନ ଦେଖମା। ଏଇଟା ଧଡ଼ି ବାଲା ଅଛି। ଏଇଟା ଫୁଲ୍ ବାନ୍ଧ କାମ ହେଇଛେ ନା ବଡିରେ। ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ୍ ବଡିଟା। ଏଇଟା ବି ପ୍ରାଇସ୍? 1900 ଟଙ୍କା ପଡ଼ବା। 1900 ଟଙ୍କାରେ ଆସି ଯାଉଛି। କମ୍ପ୍ୟୁଟର ଯେନ୍ ଡିଜାଇନ କସନ୍। ଏଇଟା ଅଛି, ଏଇଟା ମଠା କଲର, ଡିପ୍ ମଠା। ହଁ। ଆଞ୍ଚଲଟା ବ୍ଲାକ୍ କଲର। ଆଉ ଏଇଟା ପ୍ରାଇସ୍ କାଣା ରହବା ଏଇଟା? ଏଇଟା 2000 ଟଙ୍କା ପଡ଼ବା। 2000 ଟଙ୍କା। 2000 ଟଙ୍କା ପଡ଼ବା। ତ ମୟୂର ଶାଢ଼ୀ କସନ୍। ଏଇଟା ଆସିଲା ମୟୂର ଡିଜାଇନ। ହଁ। ଏଇଟା ଆଞ୍ଚଲ, ଏଇଟା ବଡି। ଏଇଟା ପଡ଼ବା 2400। 2400 ଟଙ୍କା। ହଁ। ଏଇଟା ଗୋଟେ ଦେଖୁନ୍। ଏଇ ଡିଜାଇନ ତ ବହୁତ ବଢିଆ ଲାଗ୍ସି। ଏଇଟା ପୁରା ସେ ପାଟ ଭଳିଆ ପୁରା ସାଇନ୍ ଅଛି ନା? ହଁ। ଏଇଟା ଆଞ୍ଚଲ। ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସି ଯାଉଛି। ହଁ, ବ୍ଲାଉଜ ପିସ୍ ବି ଅଛି। ହଁ, ସାଇନିଂ ପୁରା ରହୁଛି। ହଁ, ହଁ, ହଁ। ଏଇଟା ଫୁଲ୍ ବଡି। ଏଇଟା ମାତ୍ର 2200 ଟଙ୍କା। 2200 ଟଙ୍କାରେ? ହଁ, 2200 ଟଙ୍କାରେ। ଏଟାର କଲର ଅପସନ ଅଛି ଏଇଟା। ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛି ପୁରା କଲରଟା ଦେଖୁନ୍। ସାଇନିଂ ପୁରା ଅଛି, ପୁରା ପାଟ ଭଳିଆ ଲାଗୁଛି, ଆଉ କଲର ଅପସନ ମାନେ ବି ଏଇ ଶାଢ଼ୀର ଆସି ଯାଉଛି। ଦେଖୁନ୍, କେତେ ବଢିଆ ବଢିଆ କଲର ଆସି ଯାଉଛି। ତିନିଟା କଲର ଅଛି। ସେମ୍ 2200। ସେମ୍ 2200। ଏତାର ବି କଲର ମାନେ ବହୁତଟେ କଲର ଆସି। ଆମକୁ କଲର ମାଗବେ, କଲର ଚାର୍ଟ ମାଗବେ, ଆମେ ଦେଇଦେମା। ହଁ, ସପ୍ତା ବାଲା। ସପ୍ତା ବାଲା। ଫୁଲ୍ ବଡିରେ ସପ୍ତା ଅଛି ନା? ହଁ। ଆଉ ତାର ଆଞ୍ଚଲ। ଏତାର ବ୍ଲାଉଜ ପିସ୍ ବି ଅଛି। ଇତାର ବ୍ଲାଉଜ ପିସ୍ ବି ଆସିଯିବା। ହଁ। ଦେଖୁନ୍, ସାଇନିଂ ପୁରା କେତେ ବଢିଆ ହଉଛି। ଏଟା 3000 ଟଙ୍କା। ଏଟା 3000 ଟଙ୍କା। ହଁ, ଏତାର ଦେଖୁନ୍, ଭଲସେ ଦେଖୁନ୍। ଏଟା 2800 ଟଙ୍କା ପଡ଼ବା। ଓ, ଏଟା ଡିଫରେଣ୍ଟ ଅଛି। ହଁ, ଡିଫରେନ୍ସ ଅଛି। ଏଟା ପ୍ଲେନ୍ ଟାଇପ୍ ର ଅଛି। ଏଟା ପୁରା ସବୁଆଡେ ସପ୍ତା ଅଛି। ହେଲା, ଏଟା 3000, ଏଟା 2800 ଟଙ୍କା ପଡ଼ବା। ହେଲା। ଏଟା ତାର କଲର ମାନେ ଅଛେ। ଏଟା କଲର ଅପସନ। କଲର ଅପସନ ଅଛେ, ଆମକୁ ମାଗବେ ଫଟୋ, ଆମେ ଦେଇଦେମା। Standard border. Standard border, ଚଉଡ଼ା ବର୍ଡର ପୁରା। ଚଉଡ଼ା ବର୍ଡର ଅଛେ। ଏଟା ଆଞ୍ଚଲ ଅଛେ। ଆଉ ଏଟା ହଉଛେ ଫୁଲ ବଡିଟା। ବଡି ଅଛେ। ଆଉ ତାର ପ୍ରାଇସ୍ କାଣା ରହୁଛେ? ମାତ୍ର 1600 ଟଙ୍କା। ଏ ଜାଗାରେ ରେଟ୍ ଦେଖବେ ଆଉ ଆମର ରେଟ୍ ଦେଖବେ। କାଣା ଡିଫରେନ୍ସ ଅଛି ଜାନି ପାରବେ। ୟେଲୋ କଲର ଟାଇପ, ୟେଲୋ ରେ ଏଟା ମେରୁନ ର କମ୍ବିନେସନ ଅଛେ। ଘି କଲର। ଘି କଲର ରେ। ଘି କଲର ରେ। ଏଟା ପୂଜା ପାଠ ଲାଗି ନା? ହଁ। ଏଟା ପଡବା 2800 ଟଙ୍କା ମାତ୍ର। 2800 ଏମିତି ଟଙ୍କାରେ। ଯୁଡ଼ି ଯୁଡ଼ି କହବେ, ଯୁଡ଼ି ଯୁଡ଼ି ମିଲବା। ଓ, ସବୁ ଯୁଡ଼ି ଯୁଡ଼ି। ସବୁ ଯୁଡ଼ି ମିଲବା। ଗୋଟେ ସୁମତି କଲର ରେ ରେଡ୍ ର କମ୍ବିନେସନ ଅଛେ। ଏଟା ଆଞ୍ଚଲ। ଏଟା ଫୁଲ ବଡି। ନା, ବଡିରେ ସବଟା ଡିଜାଇନ ବି ଦଉଛେ ନା? ମାତ୍ର 2700 ଟଙ୍କା। 2700। ହଁ। ଏଟା ବି ଦେଖୁନ୍, ମାତ୍ର 2700। 3D pattern ଉପରେ। 3D pattern, 2700 ଟଙ୍କା ମାତ୍ର। ଟା ଡିଜାଇନ, ପଟି ପଟି ଡିଜାଇନ ଅଛେ। ଆଉ ଇଟା ଏଟା ଆଞ୍ଚଲ। ଏଟା ସବୁ ବିନା ବ୍ଲାଉଜ ପିସ୍ ବାଲା? ବିନା ବ୍ଲାଉଜ ପିସ୍। ଏଥି ଯେ ମ୍ୟାଚିଂ କରିକି ବ୍ଲାଉଜ ପିସ୍ ମାଗବା, ଆମେ ଦେଇଦେମା। ସେମ୍ କଲର ଉପରେ ମିଳିଯିବା। ସେମ୍ କଲର, ଏଇ ବ୍ଲୁ ଧଡ଼ିର ମ୍ୟାଚିଂ ରେ ଯଦି ଥିବା ଆମର ପାଖେ ଦେଇଦେମା, 100 ଟଙ୍କା ପଡବା। ଇଟାର ପ୍ରାଇସ୍ ଟା? ଇଟାର ପ୍ରାଇସ୍ ଟା ହଉଛେ 2600 ଟଙ୍କା ମାତ୍ର। 2600 ଟଙ୍କାରେ। ମାତ୍ର 2600। ଏଟା ଥାନ ଏ। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଇ ଥାନରେ ନାଇଁ ଆସେ? ନା ଆସେ। ବାରମ୍ବାର କହୁଛୁଁ ଦେଖ। ଏଟା ହଉଛେ ଫୁଲ ବଡି। ବଡିଟା। 3D pattern ଉପରେ 3D pattern. ଆଉ ଏଟା ମାତ୍ର 2600 ଟଙ୍କା ପଡବା। 2600 ଟଙ୍କା। 2600 ଟଙ୍କା। 3D pattern ରେ। 2700 ଟଙ୍କା। ଏଟା 2700 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଆସିଗଲା ଘିଅ କଲର, ଆଉ ଏଟା ଅଛି ମେରୁନ କଲର। 2800 ଟଙ୍କା। 2800 ଟଙ୍କାରେ। ଏଟା ଗୋଟେ ଲାଇଟ୍ କଲର। 2800, 2500, 2600 ରେ ବହୁତ ଭେରାଇଟି ଅଛେ। ଆସଲେ ଘରକେ ପାଇ ପାରବେ। ଯୁଡ଼ା ଯୁଡ଼ା ନା? ଯୁଡ଼ା ଯୁଡ଼ା ପାଇ ପାରବେ। ମାଇସା ରାଇସା ଲାଗି ଆପଣ ମାନେ ଯଦି ଖୋଜୁଛନ୍ ଲୋ ବଜେଟ ରେ, ଇନୁ ମିଲିଯିବା। ଏ ଦେଖୁନ୍, ମୟୂର ଶାଢ଼ୀ, ଇଟା ତ ବହୁତ ରେସ୍ ଚଲସି, ତାର ଆଞ୍ଚଲଟା ଖାଲି ଦେଖେଇ ଦେମା ଟିକେ। ଏଟା ହଉଛେ ଏଟା ଆଞ୍ଚଲ ଏ। ଆଉ ଫୁଲ ବଡିଟା ଟିକେ ଦେଖମା। ଆଉ ଇତାର ପ୍ରାଇସ୍ କାଣା ରହୁଛେ? ଇତାର ପ୍ରାଇସ୍ ଟା ହଉଛେ 2900 ଟଙ୍କା ମାତ୍ର। 2900। ହଁ, ଇତାର କଲର ଅପସନ ବି ଚାର ପାଞ୍ଚଟା ଅଛେ, ଆମକୁ ଫଟୋ ମାଗବେ, ଯେତେଟା ଥିବା ଦେଇଦେମା। ଥିବା ବୋଲେ ଦେଇଦେମା। ହଁ, କଲର ଅପସନ ରେ ଏଇଟା। କଲର ଅପସନ ରେ ଥିବା ବୋଲେ ଦେଇଦେମା। ସେମ୍ 2900। 2900 ଟଙ୍କା ପଡବା। ମଝିରେ ହରିଣ ଅଛି, ଉପରେ ତଲେ। କେନ୍ତି ଡିଜାଇନ ଦେଖୁନ୍, କେନ୍ତି ଲେଟେଷ୍ଟ ଲାଗୁଛେ। ହଁ, ହଁ। ଏଇଟା କମ ପ୍ରାଇସ୍ ରେ ପୁରା ଲେଟେଷ୍ଟ କଲେକ୍ସନ ରେ। 2900 ଟଙ୍କା। 2900 ଟଙ୍କାରେ। ମାତ୍ର 2900 ଟଙ୍କା। ଦେଖୁନ୍ କେତେ ୟୁନିକ୍ ୟୁନିକ୍ ଡିଜାଇନ ଅଛି। ଯୁଡ଼ା ଯୁଡ଼ା କହବେ, ଯୁଡ଼ା ଯୁଡ଼ା ଅଛେ। ଡବଲ ଡବଲ ବି। ଡବଲ ଡବଲ ବି ମିଲିଯିବା। ଏଟା ଗୋଟେ ଗୋଲାପ ଫୁଲର ଡିଜାଇନ, 2900 ଟଙ୍କା ମାତ୍ର। ଏଇଟା ବି 2900। 2900। ସବୁ ଲାଇଟ୍ କଲର, ଡିପ୍ କଲର, ସବୁ କଲର ଇନୁ ମିଲି ଯାଉଛି। 2900। ଏଇଟା ବି 2900 ଟଙ୍କାରେ। ଏଟା ବି 2900। ଏଇଟା ଦେଖୁନ୍, ସାଇନିଂ ପୁରା ଅଛି ରାମା ଗ୍ରୀନ ରେ, 2900 ଟଙ୍କା। 2900। 2900, ସବୁ ସାଇନିଂ ଆଉଛି ଦେଖୁନ୍। ସବୁ ଶାଢ଼ୀ ମାନେ। ଯୁଡ଼ି ଯୁଡ଼ି ଆସବା, ଆମକୁ ମାଗବେ, ଦେଇଦେମା। ଘର ଡିଜାଇନ ରେ। ଇ ଟାଇପ ର କଲେକ୍ସନ ମାନେ ବହୁତ ଚାଲୁଛେ ନା? ହଁ, ଏଟା ଆଞ୍ଚଲ, ଏଟା ଫୁଲ ବଡି। ଏଇଟା ଫୁଲ ବଡିଟା। ଏଟାର କଲର ଅପସନ ଯୁଡ଼େ ଅଛି। କଲର ଅପସନ ବି ମିଲିଯିବା। ହଁ। ଦେଖୁନ୍, ଗୋଟେ ଅରେଞ୍ଜ ରେ, ଏଇଟା ପିଙ୍କ ରେ ଆସିଗଲା। ପିଙ୍କ ରେ ଅଛି, ଏଟାର ମେହେନ୍ଦି ବି ଆସବା, ରାମା ଗ୍ରୀନ ବି ଆସବା, ଚାରଟା କଲର ଆସବା। ଟୋଟାଲ ଚାରଟା କଲର। ଚାରଟା କଲର ଅଛି, ଯୁଡ଼ି ଯୁଡ଼ି ଅଛି। ଯାହାକେ ଯେନ୍ କଲର ପସନ୍ଦ ଆପଣ ମାନେ ନେଇ ପାରବେ। ହ୍ୱାଟ୍ସଆପ ନମ୍ବର ଦିଆ ହେଇଛେ, ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପ ନମ୍ବର ରେ ପଠେଇଦେଲେ ଫୁଲ ଶାଢ଼ୀର ଫଟୋ ମିଲିଯିବା। ଏଟା ଆଞ୍ଚଲ, ଏଟା ଫୁଲ ବଡି। ଏଟା ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? 2900। 2900। ଯୁଡ଼ି ଯୁଡ଼ି ଆଇବା ଏଟା। ଏବେ ଯାହା ଦେଖୁଛୁ କେନ୍ସିଥିରେ ବି ବ୍ଲାଉଜ ପିସ୍ ନାଇଁ ଆସବା। ଆଉ ଯେନ୍ଥିରେ ଆସବା କୁହା ହେବା। ଏଇ ଟାଇପ ର ଟିକେ ଜହ କଲେକ୍ସନ ମାଗସନ୍, ଭିଡିଓରେ କମେଣ୍ଟ ବି ଲେଖସନ୍, ହେଥିଲାଗି ଆଜି ଜହ ଦେଖା ହଉଛେ। ହଁ। ଏଟା ଆଞ୍ଚଲ ଦେଖୁନ୍। ଏଟା ଆଞ୍ଚଲଟା ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ରେଟ୍ ହଉଛେ ମାତ୍ର 2800 ଟଙ୍କା। 2800 ଟଙ୍କା। ହଁ, ମାତ୍ର 2800। ଡିଜାଇନ ଆଉ ଟେରାକୋଟା ଡିଜାଇନ ରେ ଅଛି। ହଁ। 2800 ଟଙ୍କାରେ ଆସି ଯାଉଛି। ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ବି ସୁନ୍ଦର ଲାଗୁଛେ। ହଁ। ଆଞ୍ଚଲ କେନ୍ତି ଲାଗୁଛେ ଦେଖୁନ୍। ଆଞ୍ଚଲ ତ ମସ୍ତ ଅଛି ପୁରା। ସାଇନିଂ ବି ବଢିଆ ଅଛି, କାମ ବି ପୁରା ସାଫ ଅଛି। ଆଉ ଏଟା ବି 2900। 2900 ଟଙ୍କାରେ ଆପଣମାନଙ୍କୁ ମିଲିଯିବା ଏ କଲେକ୍ସନଟା। ଆଜି ଦେଖୁନ୍, ଭିଡିଓ କେ ବିନା ସ୍କିପ୍ କରି ଫାର୍ଷ୍ଟ ଟୁ ଲାଷ୍ଟ ତକ ଦେଖୁନ୍, ଆଜି ପୁରା ଗଦା ଗଦା କଲେକ୍ସନ ଆସି ଯାଇଛେ। ଏଟା ସେ ପରଭା ଡିଜାଇନ। ପରଭା ଡିଜାଇନ ରେ ବର୍ଡର ବାଲା ଦେଖୁନ୍। ଆଉ ଏଇଟା ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍, 2800 ଟଙ୍କା। 2800 ଟଙ୍କାରେ? ହଁ, ମାତ୍ର 2800। ଦେଖୁନ୍, 2800 ଟଙ୍କାରେ ଆପଣ ମାନେ ପରଭା ଡିଜାଇନ ର ଶାଢ଼ୀଟେ ନେଇ ପାରବେ। ଲାଗୁଛେ ଡିଜାଇନ ମାନେ। ଏଇଟା ଗୋଟେ ଦେଖୁନ୍, ସବୁ ତ ପୁରା ସେ ବେଷ୍ଟ କ୍ୱାଲିଟି ରେ ଆସି ଯାଇଛେ ସବୁ ଶାଢ଼ୀ ମାନେ। ଏଟା ଫୁଲ ବଡି। କେନ୍ତି ଲାଗୁଛେ? 2800 ଟଙ୍କା ମାତ୍ର। 2800 ଟଙ୍କା। ଏଇଟା ବି ଲାଇଟ୍ କଲର ଗୋଟେ ଅଛି, ଏଇଟା ବି 2800 ଟଙ୍କା ପଡବା। ଏଇଟା ବି 2800? ହଁ, 2800 ଟଙ୍କା। ସେମ୍ 2800 ଟଙ୍କାରେ ଆପଣଙ୍କୁ ଏଇଟା ମିଲି ଯାଉଛି। ଯେନ୍ ରେଡ୍ ବର୍ଡର କାହାକେ ଦରକାର ନାଇଁ ଥାଏ, ଗ୍ରୀନ ବର୍ଡର ଦରକାର, ସେଇଟା ଅଛି ତାଙ୍କର ଲାଗି। ବିହା ବରପନ ଲାଗି ବି ଆପଣ ମାନେ ନେଇ ପାରବେ ଏଇଟା। ଏଇଟା ବି ଦେଖୁନ୍, ହରିଣ ବର୍ଡର। ଏଇଟା ଗୋଟେ 2900। ବର୍ଡର ରେ ଆସିଗଲା, 2900। ବଡିରେ ଏଇଟା ଫ୍ଲାୱାର ଡିଜାଇନ ଅଛି ଦେଖୁନ୍। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଚକ୍ର ଡିଜାଇନ ରେ। ଚକ୍ର ଡିଜାଇନ। ମୟୂର ଡିଜାଇନ ଅଛି। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହେଲା ମାତ୍ର 3000 ଟଙ୍କା। 3000 ଟଙ୍କାରେ। ହଁ। ନେକ୍ସଟ କଲେକ୍ସନ ଦେଖୁନ୍, ଲାଇଟ୍ କଲର ଉପରେ ଗୋଟେ ଆସିଲା, ଲାଇଟ୍ ରେ ରେଡ୍ ର କମ୍ବିନେସନ ଅଛି। ଏଇଟା ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ମାତ୍ର 2900, 2900 ଟଙ୍କା। 2900 ଟଙ୍କାରେ। ହଁ, ଆମେ ଦେଖୁନ୍ ଏତ୍କି ରେଟ୍ ବତଉଛୁ, ତଥାପି ରେଟ୍ କେତେ ପଚରାସନ୍। କେତେବେଲେ ଆମେ କେହନି ନି ଥିମୁ ବୋଲେ ରେଟ୍ ସବୁଟା ତ ସୋର ରଖି ନାଇଁ ପାରୁ। ଭିଡିଓରେ ଲେଖା ବି ହଉଛି। ଲେଖା ବି ହଉଛି। ଆପଣମାନେ ସ୍କ୍ରିନଶଟ ନଉନ୍ ଆଉ ପଠେଇଦେଲେ ଆପଣଙ୍କୁ ସବୁ ଶାଢୀର ଫଟୋ ମିଲିଯିବା। ଏମିତି ଡବଲ ଧଡ଼ି ବି ଅଛେ। ଏଟା ଡବଲ ଧଡ଼ି ଏ। ଏଟା ଡବଲ ବର୍ଡର ରେ। ଡବଲ ବର୍ଡର ଦେଖୁନ୍ କେନ୍ତି ଲାଗୁଛେ। ଏଟା ଆଁଚଲଟା, ଏଟା ହଉଛି ଫୁଲ ବଡିଟା। ଫୁଲ ବଡି। କେତେ ସୁନ୍ଦର ଲାଗୁଛେ। ଆଉ ଏଟାର ରେଟ୍ ଅଛେ ମାତ୍ର 3000 ଟଙ୍କା। 3000 ଟଙ୍କାରେ। 3000 ଟଙ୍କାରେ। ଏତାର କଲର ମାନେ ମାଗବେ ବୋଇଲେ ବି ଥିବା ବୋଇଲେ ଦେଇଦେମି, ହେଲା। ଦେଖୁନ୍, କମ୍ କମ୍ ପ୍ରାଇସ୍ ରେ ଡବଲ ବର୍ଡର ର ବି କଲେକ୍ସନ ମାନେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଏଇଟା ଗୁଟେ, ଏଟା ଛୋଟ ଛୋଟ ଲାଇନ ସପ୍ଟା ଅଛି, କେନ୍ତା ବଢିଆ ଲାଗୁଛେ ଦେଖୁନ୍। ଏଟା ଆଁଚଲ। କଲର ଟିକେ ଡିଫରେନ୍ସ ହେଇପାରେ, କାଏଁ ଯେ ଲାଇନ ଏନ ସୁଟ ହଉଛେ। କଲର ଟିକେ ଡିଫରେନ୍ସ ହେଇପାରେ। ଟିକେ ଟିକେ ଫେଡ୍ ହେଇପାରେ, ବାକି ସେମ୍ ହିଁ ଆଉଛେ। ହଁ, 3100 ଟଙ୍କା ପଡବା। 3100 ଟଙ୍କାରେ। ଦେଖୁନ୍, ରେଡ୍ ସାଙ୍ଗେ ବ୍ଲୁ ର କମ୍ବିନେସନ, 3100 ଟଙ୍କା ଏଇଟା। ତାର ବାଦ ଦେଖୁନ୍, ବ୍ଲୁ କଲର ରେ ଆସିଗଲା। 3100। ଏଇଟା ବି 3100। ହଁ। ବ୍ଲୁ ରେ କଫି ଏଇଟା ଆସି ଯାଉଛେ। ଦେଖୁନ୍, ସବୁ କଲର କମ୍ବିନେସନ। 3100। କେତେ ବଢିଆ ଲାଗୁଛେ ଯେ। ଏଇଟା ବି 3100 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଇଟା ସବୁ ଆପଣଙ୍କୁ ବିନା ବ୍ଲାଉଜ ପିସ୍ ରେ ମିଳିଯିବା। ହଁ, ବିନା ବ୍ଲାଉଜ ପିସ୍ ରେ। ତାର ବାଦ ଏଇଟା ଗୋଟେ ଆସିଗଲା ରେଡ୍ ଲାଇଟ୍ କଲର କମ୍ବିନେସନ। ଆଉ ଇ କଲର କମ୍ବିନେସନ ବି ବହୁତ ଲୋକ ବୁକିଂ କରସନ୍। ବଢିଆ। ମାତ୍ର 3400। ବ୍ଲାଉଜ ପିସ୍ ନାଇନ, ହଁ, 3400 ଟଙ୍କା। ଏଇଟା ଅଛି ଟେରାକୋଟା ଡିଜାଇନ। Terracotta design. ପରଭା ଡିଜାଇନ ଟାଇପ। ପରଭା ଡିଜାଇନ, ହଁ। ଏଇଟା ହଉଛି ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହେବା? ଏଟାର ପ୍ରାଇସ୍ ଟା ରହେବା 3400 ଟଙ୍କା। 3400 ଟଙ୍କାରେ। ଏଇଟା ଗୋଟେ କଲର ଅଛି। ଆଉ ଏଇଟା ଗୋଟେ କଲର ଅଛି। ଏଇଟା ଗୋଟେ ଆସି ଯାଉଛି ପରଭା ଡିଜାଇନ। କଲର। ସେମ୍ 3400। ସେମ୍ 3400। ଏଇଟା ଗୋଟେ କଲର। ପିଙ୍କ କଲର ରେ। ଏଇଟା ବି 3400। 3400। ଏଇଟା ଷ୍ଟାର ଡିଜାଇନ ଦେଇଛି ନା ଏଥିରେ? ହଁ, 3400 ଆସବା। ତାପରେ ଡବଲ ଧଡ଼ିର କ୍ୱାଲିଟି ଦେଖୁନ୍। ଡବଲ ବର୍ଡର ଉପରେ ଦେଖିଦେମା କେତେଟା କଲେକ୍ସନ। ବେଷ୍ଟ ବେଷ୍ଟ କଲେକ୍ସନ। ଆଁଚଲ ଏଇଟା। ଏଇଟା ଲାଇଟ୍ କଲର ଅଛି। ଏଇଟା ଲାଇଟ୍ କଲର ଉପରେ। 3600, 3600। 3600। 3600 ଟଙ୍କା। ଦେଖୁନ୍, 3600 ଟଙ୍କା। ଏଇଟା ପୁରା ଫାଇନ୍ ସୂତାରେ ଅଛି, କପଡ଼ା ବି ଭଲ ଅଛି। ତାର ବାଦ ଆସିଗଲା ଦେଖୁନ୍, ଏଇଟା ଛୋଟ ଛୋଟ କାମ ହେଇଛେ, ପୁରା ଭରି ଭରି କାମ ଅଛି ଏଥିରେ। ଆଉ ଏଇଟା 3600 ଟଙ୍କା। 3600 ଟଙ୍କାରେ ଏଇଟା 3600। ଦୁଇଟା କଲର ଅପସନ ରେ ଆସି ଯାଉଛେ। ଗୋଟେ ରାମା ଗ୍ରୀନ ଅଛି ଦେଖୁନ୍, ଆଉ ଗୋଟେ ଏଇଟା ପିଙ୍କ ରେ ଆସି ଯାଉଛେ। 3600। 3600 ଟଙ୍କା। ଦେଖୁନ୍, ସେମ୍ 3600 ଟଙ୍କାରେ ଆପଣମାନେ ନେଇପାରିବେ। ସିଙ୍ଗଲ ନେଲେ ବି ପାଟ ଧଡ଼ି, ପାଟ ଧଡ଼ିରେ ଅଛି ଦେଖୁନ୍। ପାଟ ବର୍ଡର। ହଁ, ପାଟ ବର୍ଡର ଅଛି ଦେଖୁନ୍। ସିଲ୍କ ବର୍ଡର ଅଛି। ଏଇଟା ସୂତା ବର୍ଡର ଥିଲା, ଏଇଟା ପାଟ ବର୍ଡର ରେ ଆସିଗଲା। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3200 ଟଙ୍କା। 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ପରଭା ଡିଜାଇନ। କଲେକ୍ସନ, ପରଭା ଡିଜାଇନ ରେ ଦେଖୁନ୍। କେନ୍ତା ଲାଗୁଛେ କଲର ଦେଖୁନ୍। 3500। ଏଇଟା 3500 ଟଙ୍କାରେ। 3500। ଏମିତି ବହୁତ ଅଛି କଲେକ୍ସନ। ଘରକେ ଆସଲେ ବି ଯୋଡ଼ି ଯୋଡ଼ି ପାଇପାରବେ, ଇହାଦେ ଟିକେ ଥାନର ଭେରାଇଟି ଦେଖମା। ଏବେ ଥାନ ଉପରେ କେତେଟା କଲେକ୍ସନ ଦେଖିଦେମା ଦେଖୁନ୍। ଯେନ୍ଟା ଲେଟେଷ୍ଟ ଆଇଛେ ଟିକେ ଟିକେ ଦେଖିଦେମା। ଆଉ ଏନ୍ତା ଥାନର କଲେକ୍ସନ ମାନେ ବି ଅଫିସିଆଲ। 3100 ଟଙ୍କା ମାତ୍ର। ଅଛି। ଏଇଟା 3100 ଟଙ୍କା। 3100 ଟଙ୍କା। ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ଆସିଯିବା ଏଇ ଥାନରେ। 3100 ଟଙ୍କାରେ। ମାତ୍ର 3100 ଟଙ୍କା। 3100 ଟଙ୍କାରେ। ଆଉ ତାର କଲର ଅପସନ ମାନେ ବି ମିଲିଯିବା। ମିଲିଯିବା, ଅଛି। ତିନ୍ ଚାରଟା କଲର ଅଛି। ଏଇଟା ଗୋଟେ ଦେଖୁନ୍। ଦେଇଦେମା। ଗ୍ରୀନ କଲର ଗୋଟେ ଆସିଯାଇଛି, ଆଉ ଗୋଟେ ବ୍ଲୁ କଲର ରେ ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ଧଡ଼ି ବାଲା ଥାନ, କେନ୍ତେ ଲାଗୁଛେ କଲର। ଏଇଟା ଗୋଟେ ଥାନ ରେ ଆସିଯାଇଛି, ବେଷ୍ଟ କଲେକ୍ସନ ଟେ ପୁରା। ଆଉ ଏଥିରେ ସବୁଥିରେ ବ୍ଲାଉଜ ପିସ୍ ଆସିଯାଉଛି ନା? ଏଇଟା ହଉଛି ଆଁଚଲ, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। 4500 ଟଙ୍କା। ଏଇଟା 4500? ହଁ, 4500 ଟଙ୍କା। ତାଜମହଲ ଆଉ ଏଇଟା ଅଛି ଚକ୍ର ଡିଜାଇନ ରେ। ହଁ। ଦେଖୁନ୍, ପୁରା ୟୁନିକ୍ ପିସ୍ ଟେ ଥାନ ଉପରେ ଏଇଟା ଆସିଯାଇଛି। ଇତାର ଯୁଡ଼େ ହେଟା ତାଜମହଲ ରେ ଅଛେ, ଏଇଟା ଅଲଗା ଅଛେ, ଦେଖୁନ୍। ଏଇଟା ଦେଖୁନ୍। ଟିକେ ଟିକେ ଅଲଗା ଅଛେ। ଓ, ଏଇଟା ଟିକେ ଚେଞ୍ଜ ହଉଛି ନା? ହଁ। ଦେଖୁନ୍, ସେଟା ତାଜମହଲ ରେ ଥିଲା, ଏଇଟା ଚକ୍ର ଆଉ ନର୍ତ୍ତକୀ। ନର୍ତ୍ତକୀ ରେ ଅଛି। ଏ ଗୁଟେ ସେମ୍ ରେଟ୍ ହେ। କଲରଟା ସେମ୍ ରହୁଛି। ହଁ। ତାର ବାଦ ଦେଖିଦେମା, ଏଇଟା ଗ୍ରୀନ କଲର ରେ ଷ୍ଟାର। ମେହେନ୍ଦି କଲର, ଗ୍ରୀନ ନୁହେଁ, ମେହେନ୍ଦି। ମେହେନ୍ଦିରେ। ହଁ, ମେହେନ୍ଦିରେ। ମେହେନ୍ଦିରେ ଏଇଟା ଷ୍ଟାର ଡିଜାଇନ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସି ଯାଉଛି। ହଁ, 4800 ଟଙ୍କା ପଡବା। 4800 ଟଙ୍କା। 4800 ଟଙ୍କା। ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍, କାହିଁକି ଏଇଟା ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯିବା। ଯୁଡ଼େ କଲର ଅପସନ ଅଛେ। ଦୁଇଟା ଆସି ଯାଉଛି। ହଁ, ଯୁଡ଼େ ଅଛେ। ସେମ୍ 4800। ସେମ୍ 4800। ଏଇଟା ବୁନ୍ଦି ବୁନ୍ଦି ବାଲା ଦେଖୁନ୍ ସପ୍ଟା, ଏଇଟା ବ୍ଲାଉଜ ପିସ୍ ନା ଆସେ। ଏଇ ସପ୍ଟା ଲାଗି ନା? ସପ୍ଟା ଲାଗି ବ୍ଲାଉଜ ପିସ୍ ନା ଆସେ। ଆଉ ଏଇଟା ମାତ୍ର 4300 ଟଙ୍କା। 4300 ଟଙ୍କାରେ। 4300। ଏଇଟା ଅଛି ଚେସ୍ ପଟି ସପ୍ଟାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଆସି ଯାଉଛି, ଏଇଟା ବି ଥାନର କଲେକ୍ସନ ଟି ଦେଖୁନ୍। ଏଇଟା ଅରେଞ୍ଜ ରେ ଅଛି, ଗ୍ରୀନ ର କମ୍ବିନେସନ। 4000 ଟଙ୍କା। 4000 ଟଙ୍କାରେ ଏଇଟା ଆସିଯିବା। ତାର ଏଇଟା ବ୍ଲାଉଜ ପିସ୍ ବାଲା ବିଲେଇ ଶାଢ଼ୀ, ବ୍ଲାଉଜ ପିସ୍ ରେ ୱାର୍କ ଅଛି। ୱାର୍କ ବାଲା। ୱାର୍କ ବାଲା ଅଛି। ଦେଖୁନ୍, ବିଲେଇ ଥାନ। ଏଇଟା ଗୋଟେ ବହୁତ ପପୁଲାର ଡିଜାଇନ ଟେ ନା? ହଁ। ବହୁତ ଲୋକ କିନସନ୍ ଏଇଟା। ଏଇଟା ଆଞ୍ଚଲେ। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଅଛି। ବ୍ଲାଉଜ ପିସ୍ ରେ ଫୁଲ ୱାର୍କ ଆସି ଫୁଲ ୱାର୍କ ଅଛି। ଆଉ ମାତ୍ର 4200 ଟଙ୍କା। 4200 ଟଙ୍କା। 4200। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏଇଟା ଆପଣଙ୍କୁ 4200 ଟଙ୍କାରେ ମିଲି ଯାଉଛି ଶାଢ଼ୀଟା। ଏଇଟା ତ ସବୁବେଲେ ଚାଲୁ ଡିଜାଇନ, ସବୁବେଲେ ଦେଖସନ୍ ଏଇଟା। 4000 ଟଙ୍କା ପଡବା। 4000 ଟଙ୍କାରେ କଲସି ଗଡୁ ହାତୀ ଡିଜାଇନଟା। ହଁ। ଆଉ ଏଇଟା ହଉଛି ତିନିଟା କଲର ଅପସନ ଅଛି। ତାର କଲର ଅପସନ। ସେମ୍ 4000, ଏଇଟା 200। 4000 ଟଙ୍କା। 4000 ଟଙ୍କାରେ। ହଁ। ଦେଖୁନ୍, 4000। ତିନିଟା କଲର ଅପସନ ଅଛି। ତିନିଟା କଲର ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, କେନ୍ତି ଲାଗୁଛେ। ଏଇଟା ଗୋଟେ ଆସିଗଲା ତାର ବାଦ ଦେଖୁନ୍, ମେହେନ୍ଦି କଲରରେ। ଓଇଟା ସେ ବର୍ଡର ଟାଇପ ଡିଜାଇନ ଦେଇଛେ ନା? ଦେଖୁନ୍, ଏଇଟା ହଉଛି ଏଇଟା ଆଞ୍ଚଲ। ଆଉ ଏଇଟା ବ୍ଲାଉଜ ପିସ୍। ଫୁଲ ବଡିଟା ଦେଖୁନ୍। ଫୁଲ ବଡି। ବ୍ଲାଉଜ ପିସ୍ ବି ଅଛି। 3800। 3800। ଦେଖୁନ୍, ଉପରେ ତଲେ ଏଇଟା ସେ ମିଲନ ଡିଜାଇନ ଟାଇପ ଦେଇଛେ। ଦେଖୁନ୍, ଡିଜାଇନର ସବଟା ଡିଜାଇନ ଦେଇଛେ। ଏଇଟା ଗୋଟେ ଦେଖୁନ୍, 4000 ଟଙ୍କା ପଡବା। ଏଇଟା 4000 ଟଙ୍କାରେ। ଦେଖୁନ୍, 3D pattern ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। 4000 ଟଙ୍କା। 4000 ଟଙ୍କାରେ ଏଇଟା ମିଲିଯିବା। ଏ ଶାଢ଼ୀ ବ୍ଲାଉଜ ପିସ୍ ଅଛେ, ଏଇଟା ବାକି ବ୍ଲାଉଜ ପିସ୍‌ଟା ପ୍ଲେନ୍ ଅଛେ। ଆଉ ସେଥିରେ ୱାର୍କ ଥିଲା? ୱାର୍କ ଥିଲା, ଏଇଟା 3800 ଟଙ୍କା। ଏଇଟା ତିନିଟା ଭେରାଇଟି ଅଛି। ଏଇଟା 3800 ବାଲା। ହଁ। ଆଉ ଗୋଟେ 3600 ବାଲା ବି ଦେଖାମି। ସେଟା ଟିକେ କମ ବର୍ଡର ରହିସି ନା? ହଁ, ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆସିଗଲା। 3700 ଟଙ୍କା ପଡବା। 3700 ଟଙ୍କାରେ। ହଁ, ଏଇଟା ଆଞ୍ଚଲେ ପୁରା ସାଇନିଂ ହବା କଲର। ଏଇଟା ହଉଛି ଫୁଲ ବଡିଟା। ଡୁଏଲ ସାଇନ୍ ଆଉଛେ ନା? ଏଇଟା ବିହାଘରିଆ ଲାଗି ଯିଏ ଆସବା, ଯଦି ଜହ ଟିକେ ମାତ୍ରାରେ ନେବା, ତାଙ୍କର ଲାଗି କିଛି କିଛି କମ ହେଇଯିବା। କିଛି କିଛି କମ ହେଇଯିବା। ବେପାରୀ ବି ଆସଲେ ତାଙ୍କର ଲାଗି କିଛି କମ ହେଇଯିବା। ହଁ। ଆଉ ତାର ପ୍ରାଇସ୍ କାଣା ରହୁଛି ଏ ଶାଢ଼ୀର? 3700 ଟଙ୍କା। 3700। ଏଇଟା ଗୋଟେ ଦେଖୁନ୍, କେନ୍ତି ଲାଗୁଛେ ଲେଟେଷ୍ଟ ପୁରା। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ପୁରା ଲାଇଟ୍ କଲରରେ ବ୍ଲୁର କମ୍ବିନେସନ। ଏଟାର ରେଟ୍ ଅଛି 3500 ଟଙ୍କା। 3500 ଟଙ୍କା। 3500। ହଁ। ତାର ବାଦ ଦେଖମା। ଦେଖୁନ୍, ଥାନର ବି ଆଜି ବହୁତ ସାରା କଲେକ୍ସନ। ବହୁତ ଅଛି ଥାନର ଭେରାଇଟି। ଏଇଟା ଗୋଟେ ଦେଖୁନ୍, ମିଲନ ଡିଜାଇନ, ଡିଜାଇନର ସବଟା ଡିଜାଇନ ଦେଇଛେ ଦେଖୁନ୍। ଏଟାର ରେଟ୍ ଅଛି 3600 ଟଙ୍କା। 3600 ଟଙ୍କାରେ ଆସି ଯାଉଛେ। ଥାନର ଭେରାଇଟି କେତନି କେତେ ଅଛେ, ଘରକେ ଆସଲେ ପାଇ ପାରବେ। ଏନ୍ତି ବ୍ଲାଉଜ ପିସ୍ ବାଲା ଶାଢ଼ୀ ମାନେ ଦେଖେଇଦେମା ଟିକେ। ଏବେ ବ୍ଲାଉଜ ପିସ୍ ବାଲା ଦେଖିଦେମା। ହଁ। ଥାନ। ଆଉ ଧଡ଼ି ବାଲା ଆସବା ଏଟା। ଧଡ଼ି ଆର୍ ବ୍ଲାଉଜ ପିସ୍। ଧଡ଼ି ଆର୍ ବ୍ଲାଉଜ ପିସ୍ ଆସବା। 3800 ଟଙ୍କା ଖାଲି। 3800 ଟଙ୍କାରେ ଆସି ଯାଉଛେ ଏଇଟା। ଏଟା କଲର ଅପସନ। ଏଇଟା ଆସୁଛେ ଡିପ୍ କଫି ନା ଏଇଟା? ହଁ, ହଁ, ହଁ। ଆଉ ଏଇଟା ଆସିଗଲା ବ୍ଲୁ କଲର। ବ୍ଲୁ କଲରରେ ଦୁଇଟା ଆସି ଯାଉଛେ। ଯୋଡ଼େ କଲର ଅଛି। ପ୍ରାଇସ୍ ଏ ସବୁଥି ବ୍ଲାଉଜ ପିସ୍ ଆସବା 3800, ହଁ। 3800। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ମସ୍ତ ଲାଗୁଛେ। 3500 ଟଙ୍କା ଖାଲି ପଡବା। ଏଇଟା ଆଞ୍ଚଲ, ବ୍ଲାଉଜ ପିସ୍ ବି ଅଛେ, 3500। 3500 ଟଙ୍କା। ହଁ, 3500ରେ ଖାଲି। ଦେଖୁନ୍, ସବୁ ସେ ହାଇ ପ୍ରାଇସର ଶାଢ଼ୀର ଡିଜାଇନ ଦେଇଛେ। ଏଇଟା ଗୋଟେ ଆସିଗଲା। ଏଇଟା ବି ବ୍ଲାଉଜ ପିସ୍ ବାଲା। ଏଇଟା ବି ବ୍ଲାଉଜ ପିସ୍ ବାଲା। ହଁ। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? 3800 ଟଙ୍କା। 3800 ଟଙ୍କା। ଏନ୍ତି ଯୁଡ଼ି ଯୁଡ଼ି କହିଲେ ବି ଆମର ପାଖେ ଯୁଡ଼ି ଯୁଡ଼ି ବି ଅଛେ। ମାଇସାର ଆଇସା ଲାଗି ଏଇଟା ଆପଣ ମାନେ ନେଇ ପାରବେ। ନେଇ ପାରବେ। ଏଇଟା 3D pattern ଅଛେ ଦେଖୁନ୍। ଏଇଟା 3D ପ୍ୟାଟର୍ନରେ ଆସିଗଲା। ଗ୍ରୀନ କଲରର ବର୍ଡର ଅଛି। ଏଇଟା ବ୍ଲାଉଜ ପିସ୍ ଅଛେ, ଏଇ ଆଞ୍ଚଲଟା। ଏଇଟା ହଉଛି ଫୁଲ ବଡିଟା। ଏଇଟା ବି 3800। ଏଇଟା ବି 3800। ଏଇଟା ବି 3800 ଟଙ୍କା, ସେମ୍ ପ୍ରାଇସ୍ ଅଛେ। ଦେଖୁନ୍। ଏଇଟା ଦେଖୁନ୍ କଲର ଅପସନରେ। 3800। ରାଉଣ୍ଡ ଟେରାକୋଟା ପରଭା ଡିଜାଇନରେ। ପରଭା ଡିଜାଇନ। ରାଉଣ୍ଡ ଟେରାକୋଟା ଅଛି। ଆଉ ତାର ଆଞ୍ଚଲଟା ଆମେ ଫାର୍ଷ୍ଟ ଏଇଟା ଆଞ୍ଚଲ। ଏଇଟା ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଟାର ପ୍ରାଇସ୍ ରହୁଛେ 3800 ଟଙ୍କା। ଏଇଟା ବି 3008 ଡିଜାଇନ। ସବଟା ଡିଜାଇନ ମାତ୍ର 4000 ଟଙ୍କା। 4000 ଟଙ୍କା। 4000 ଟଙ୍କାରେ ବିନା ବ୍ଲାଉଜ ପିସ୍। ଡବଲ ବର୍ଡର ଅଛି। ହଁ, ବିନା ବ୍ଲାଉଜ ପିସ୍। ଡବଲ ବର୍ଡର, ଡବଲ ସବଟା 4000 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ମିଲନ ଡିଜାଇନ ଟାଇପ ଦେଇଛେ, ବକ୍ସ ବକ୍ସ ପ୍ୟାଟର୍ନ। ଏଇଟା ଆଞ୍ଚଲ। ଆଞ୍ଚଲ। ଏଇଟା ଫୁଲ ବଡି। 4200। 4200 ଟଙ୍କାରେ ଆସିଯିବା। ଗଲା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି ବଟରଫ୍ଲାଏ ଆଉ ଟେରାକୋଟା ଡିଜାଇନ। ଆଉ ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କ ଅଛି। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 3800। 3800 ଟଙ୍କାରେ ଆସି ଯାଉଛି। ଏଇଟା ବି ଦେଖୁନ୍, ୱାର୍କ ବାଲା। ଏଇଟା ବି ବ୍ଲାଉଜ ପିସ୍ ଫୁଲ ୱାର୍କ ଅଛି। 3800 ଟଙ୍କା। ଦେଖୁନ୍, କମ୍ ପ୍ରାଇସରେ ବ୍ଲାଉଜ ପିସ୍ ୱାର୍କର କଲେକ୍ସନ ମାନେ ଦେଖୁନ୍। ଏଇଟା ହଉଛି, ଏଇଟା 3800। 800 ଟଙ୍କାରେ। ଏଇଟା 3D ପ୍ୟାଟର୍ନରେ ଅଛି। 3D ପ୍ୟାଟର୍ନରେ, ଆଉ ଆଞ୍ଚଲ ଦେଖୁନ୍। ଏଇଟା ଆଞ୍ଚଲ, ବଡ଼ ଆଞ୍ଚଲ ଅଛି। ଏଟାର ପ୍ରାଇସଟା କାଣା ଅଛି? 3800। 3800 ଟଙ୍କା। ଏଇଟା ହରିଣ ଡିଜାଇନ। ହରିଣ ଡିଜାଇନ, ଡିପ୍ କଫିରେ ରେଡ୍‌ର କମ୍ବିନେସନ ଅଛି। 4000 ଟଙ୍କା ପଡବା। 4000 ଟଙ୍କାରେ ଆପଣଙ୍କୁ ଏଇଟା ମିଳିଯିବା। ତାପରେ ଆଉ ଟିକେ ଉଚ୍ଚାକେ ଯିମା। ତାର ବାଦ ଦେଖିଦେମା ଏବେ। ଏବେ ଦେଖୁନ୍, ଏଇଟା ମିଡିୟମ ରେଞ୍ଜ ଉପରେ ସବୁ। ଏଇଟା ତ ବହୁତ ଚଲସି। 5000 ଭିତରେ, ଏଇଟା 5000 ଉପରେ। ଏଇଟା ବହୁତ ଚଲସି। କେନ୍ତି ଲାଗୁଛେ ଦେଖୁନ୍। ଏଇଟା ଆଞ୍ଚଲ, ଏଇଟା ଫୁଲ ବଡି। ଆଉ ତାର ରେଟ୍ ହେଲା 5200 ଟଙ୍କା। ଏଇଟା ବହୁତ ଚଲସି। ହଁ, ବହୁତ ଚଲସି। ଏଇଟା ସବୁବେଳେ ରେଗୁଲାର ଯେନ୍ ଦେଖାସୁଁ ହେଇଟା। 5200। 200। ଷ୍ଟାର ସବଟା। ଦେଖୁନ୍, ଏଇଟା ଗୋଟେ କଲର କମ୍ବିନେସନ ତ ମସ୍ତ ଅଛି ପୁରା, ପର୍ପଲ ପିଙ୍କ କଲରରେ ଅଛି। ଏଟାର ପ୍ରାଇସଟା? 5200। ରହୁଛେ। ଏଟାର ଯୁଡ଼େ କଲର ଅପସନ ଅଛେ। ଏଟାର ଦୁଇଟା ଆସି ଯାଉଛେ। ଗୋଟେ ପର୍ପଲ ପିଙ୍କ, ହଁ, ଆଉ ଗୋଟେ ଆସିଗଲା ଅରେଞ୍ଜ କଲର, ଦୁଇଟା ଆସି ଯାଉଛେ। ଯାହାକେ ଯେନ୍ଟା ଭଲ ଲାଗୁଛେ ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ନେକ୍ସଟ କଲେକ୍ସନ ଦେଖିଦେମା। ଦେଖୁନ୍, ଏଇଟା ମିଲନ ଡିଜାଇନରେ। ମିଲନ ଡିଜାଇନରେ 5000 ଟଙ୍କା। ଏଟା 5000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ପୁରା, ସେ ସବୁ କଲର ଏଥିରେ ଆସି ଯାଉଛେ ନା? ଆଉ ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? 5500 ଟଙ୍କାରେ ମଲ୍ଟି କଲର ଏଇଟା ଆସି ଯାଉଛେ। ତାର ବାଦ ବକ୍ସ ପ୍ୟାଟର୍ନ ଉପରେ ଆସିଗଲା ଡବଲ ମୟୂରରେ ଆଞ୍ଚଲ, ଏଇଟା ହଉଛେ 5300। 5300 ଟଙ୍କାରେ। ଏଟା ଯୁଡ଼େ କଲର ଅପସନ ଅଛେ। ଏଟା ସେମ୍ ଡିଜାଇନରେ ଦୁଇଟା କଲର ଅପସନ। ହଁ, ଏଟା ଟିକେ କଫି ଅଛେ, ହେଟା ଅରେଞ୍ଜ ଅଛେ। ଏଟା ଅରେଞ୍ଜ, ଏଟା କଫି କଲରରେ ଆସି ଯାଉଛେ। ହଁ। ପ୍ରାଇସଟା ସେମ୍ ରହୁଛେ ନା? ସେମ୍ ରହବା। ଏଟା ଗୋଟେ ଦେଖୁନ୍, ଏଟା ସେ ହାଫ ପେରି ପେରି ଡିଜାଇନରେ। ଆଉ ଏଟାର 5300। ପ୍ରାଇସଟା 5300 ଟଙ୍କା। ବ୍ଲାଉଜ ପିସ୍ ଏଥି ବି ଅଛେ। ଏଇ ସବୁଥିରେ ଯାହା ଦେଖୁଛୁ ବ୍ଲାଉଜ ପିସ୍। ସବ୍ ବ୍ଲାଉଜ ପିସ୍ ବାଲା, ହଁ, ଯେନ୍ଥି ନାଇନ, ନାଇନ କହିଦେମୁ। ଏଟା ଗୋଟେ ସବୁବେଳେ ଦେଖସନ୍ ଇ ଶାଢ଼ୀଟା। ଏଟା କଫି କଲର ହେ, ବ୍ଲାକ୍ ନୁହେଁ ସେ। କଫି। କଫି କଲର ହେ। ଡିପ୍ କଫିରେ। ମାତ୍ର 4500 ଟଙ୍କା। 4500। ସବୁ ଡିମାଣ୍ଡିଂ କଲେକ୍ସନ ମାନେ ଆଜି ଆସି ଯାଇଛେ ଦେଖୁନ୍। ଆଉ କେତେ ସାରା କଲର ଅପସନ, ଡିଜାଇନ ମାନେ ଆସୁଛେ। ମାଛ ଶାଢ଼ୀ। ଏଟା ମାଛ ଡିଜାଇନ। 5000 ଟଙ୍କା। ଏଟା 5000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଦେଖୁନ୍, ଇ କଲେକ୍ସନଟା କେତେ ସାଇନିଂ ଆଉଛେ, ସାଫ କାମ ବି ହେଇଛେ ପୁରା। ମାତ୍ର 5000 ଟଙ୍କା। 5000 ଟଙ୍କାରେ। ହଁ। ଯାହାକି ୟୁନିକ୍ କଲେକ୍ସନ, ୟୁନିକ୍ ଡିଜାଇନ ଦରକାର, ଆପଣମାନେ ଥରେ ଜୟ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ ଭିଜିଟ କରୁନ୍। ଇନୁ ଆପଣମାନଙ୍କୁ କେତେ ୟୁନିକ୍ ୟୁନିକ୍ ଡିଜାଇନ କମ୍ କମ୍ ପ୍ରାଇସରେ ମିଳିଯିବା। ଏଟା ଡବଲ ଧଡ଼ି। ଡବଲ ଧଡ଼ିରେ ଫୁଲ ଧଡ଼ି, ବାକି ପାଟ ଧଡ଼ି। ଫୁଲ ଧଡ଼ି, ଗୋଲ ଧଡ଼ିକେ ଫୁଲ ରୁଦ୍ରାକ୍ଷ ଧଡ଼ି କହେସନ୍। ହଁ। ଏଟାର ପ୍ରାଇସଟା କାଣା ରହୁଛେ? ଏଟାର ପ୍ରାଇସଟା ମାତ୍ର 5000 ଟଙ୍କା ରହବା। 5000 ଟଙ୍କାରେ ଆସି ଯାଉଛେ। ଏଟାର କଲର ଅପସନ ବହୁତଟେ ଅଛେ। ଇ ସେମ୍ ଡିଜାଇନରେ? ହଁ, ସେମ୍ ଡିଜାଇନ ଦେଖୁନ୍। ଦେଖୁନ୍, ଏଟା ଗ୍ରୀନ କଲରରେ ଆସିଗଲା। ଏଟା ଆସି ଯାଉଛେ ଦେଖୁନ୍ ମେରୁନ କଲରରେ, ମେରୁନ ରେଡ୍, ଏଟା ଗ୍ରୀନ କଫି। ଏଟା ପିଙ୍କ ଅଛେ। ଏଟା ଗୋଟେ ଦେଖୁନ୍, ହେଇ ସେମ୍ ପ୍ରାଇସ୍ ଉପରେ। Same price, same price. 5000 ଟଙ୍କାରେ ଆସବା। 5000 ଟଙ୍କାରେ ଦେଖୁନ୍। ହଁ। ଏଟା ସବୁ 5000ର ଡବଲ ବର୍ଡର ଏଟା ସବୁ ଆସି ଯାଉଛେ। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଇ ମିଲନ ଲାଗି ନା? ହଁ, ମିଲନ ଲାଗି। ଦେଖୁନ୍, ଏଟା ଆଞ୍ଚଲ। ଏଟା ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହୁଛେ? 6000 ଟଙ୍କା ରହବା। ଏଟା ସେ ମହାଲକ୍ଷ୍ମୀ ପ୍ୟାଟର୍ନରେ ଅଛି। 6000 ଟଙ୍କାରେ। 6000 ଟଙ୍କାରେ ରହବା। ମିଲି ଯାଉଛେ। ଦେଖୁନ୍, ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ନା ମିଲେ, ବାକି ଯାହାକେ ଦରକାର ଆପଣମାନେ ମ୍ୟାଚିଂ ବ୍ଲାଉଜ ପିସ୍ କଲେ ବି ମିଲିଯିବା। ମିଲିଯିବା। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ସପ୍ଟା ଡିଜାଇନରେ ଆସିଗଲା। ଏଟା ଆଞ୍ଚଲଟା। ଆଞ୍ଚଲ। ଆଉ ଏଟା ହଉଛେ ଏଟା ଯେନ୍ଟା ଫଟୋ ଦେଇଥିଲା। ଥମ୍ବନେଲରେ ଦେଇଥିଲା। ଥମ୍ବନେଲ ଦେଇଥିଲା। ହଁ। ଏଟା 7000 ବାଲା। ଏଟା 7000 ଟଙ୍କା। ହଁ, ଏଟାର ବହୁତ ଭେରାଇଟି ଆସି, ଦେଖଉଛେଁ। ଏଟା 7000 ବାଲା ଦେଖୁନ୍, ଆଉ ଏଟାର ଅଲଗା ଅଲଗା ଭେରାଇଟି ବି ଆସି ଯାଉଛେ, ଆମେ ଦେଖିଦେମା ଟିକେ ଟିକେ। ଏଟା ଗୋଟେ ଦେଖୁନ୍। ଏଟା ବି ହେଇ ବକ୍ସ ପ୍ୟାଟର୍ନ ଉପରେ ଅଛି। 6800। ଏଟା 6800 ଟଙ୍କାରେ। ହଁ, ଏଟାର ଭେରାଇଟି ମାନେ ଦେଖୁନ୍ ଟିକେ। 6500। ଏଟା 6500 ଟଙ୍କାରେ। ସବୁ ଅଲଗା ଅଲଗା ପ୍ୟାଟର୍ନ ଅଛେ। ଡିଜାଇନ ଜାନିକରି ପ୍ରାଇସ୍ ହେ ନାଇଁ? ହଁ, ଡିଜାଇନ ଜାନିକରି ସବୁ ତ ଏକା ହି ନା ପରେ, 6500। 6500, 6800 ଆଉ ଗୋଟେ 7000। ଏଟା ଗୋଟେ ଆସିଲା ଦେଖୁନ୍। ଏଟା ବି ପେରେ ପେରେ ଟାଇପରେ ଅଛେ। ହଁ। ଦେଖୁନ୍। ଆଉ ଏଟାର ପ୍ରାଇସଟା? ହେଇଟା 6500। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ମସ୍ତ ପ୍ୟାଟର୍ନଟେ ଅଛେ। ସପ୍ଟା ଡିଜାଇନ ଅଛେ, ହାଫ ସପ୍ଟା ଅଛେ ଦେଖୁନ୍। 5300 ଟଙ୍କାରେ ଖାଲି। 5300 ଟଙ୍କାରେ। ବ୍ଲାଉଜ ପିସ୍ ବି ଅଛେ। ଏଟା ଗୋଟେ ପୁରା ୟୁନିକ୍ ଲାଗୁଛେ। ଏଟା ଗୋଟେ ମିଲନ ଡିଜାଇନ ଦେଖୁନ୍, ମିଲନ ଡିଜାଇନ ସିଙ୍ଗଲ ବର୍ଡର। 6000 ଟଙ୍କା। ବ୍ଲାଉଜ ପିସ୍ ବି ଅଛେ। ଏଥି ବ୍ଲାଉଜ ପିସ୍ ଆସି ଯାଉଛେ? ହଁ, ଅଛେ। 6000 ଟଙ୍କାରେ ଏଟା ମିଲିଯିବା। ଏଟା ବିଚିତ୍ରାପୁରୀ। ବିଚିତ୍ରାପୁରୀ ଦେଖୁନ୍। ବିନା ବ୍ଲାଉଜ ପିସ୍। ଇଥି କେତେଟା ବ୍ଲାଉଜ ପିସ୍ ବି ଆସୁଛେ ଇହାଦେ। ଏଟା ବିନା ବ୍ଲାଉଜ ପିସ୍ ବାଲା। ଏଟା ବିନା ବ୍ଲାଉଜ ପିସ୍। 6000 ଟଙ୍କାରେ ରହବା। 6000 ଟଙ୍କାରେ। ହଁ। ବିଚିତ୍ରାପୁରୀ ଦେଖୁନ୍। ତିନିଟା କଲର ଅପସନ ଅଛେ। ବିଚିତ୍ରାପୁରୀର ଦେଖୁନ୍, ତିନିଟା କଲର ଅପସନ ମିଲି ଯାଉଛେ। ଦୁଇ। ଏଟା 2 ନମ୍ବର, ଏଟା ଗୋଟେ ଲାଇଟ୍ କଲରରେ ଆସିଗଲା ଦେଖୁନ୍। ତିନିଟା। ତିନିଟା ଆସି ଯାଉଛେ। ହଁ। ଆଉ ସେମ୍ ପ୍ରାଇସ୍ ରହୁଛେ ନା ସବୁ? ହଁ, ସେମ୍ ପ୍ରାଇସ୍ 6000 ଟଙ୍କା। ଇହାଦେ ଟିକେ ଷ୍ଟାଣ୍ଡାର୍ଡ ବର୍ଡର ଅଛି ମା। ହଁ, ଯେନ୍ଟା କି ଏବେ ବହୁତ ଚାଲୁଛେ। ବହୁତ ଚାଲୁଛେ ଦେଖୁନ୍। ଏଟା ଗୋଟେ ଦେଖୁନ୍। କଲର ଦେଖୁନ୍ କେତେ ସାଇନିଂ ହଉଛେ। ମଲ୍ଟି କଲରରେ କୋଣାର୍କ ପ୍ୟାଟର୍ନରେ ଦେଖୁନ୍ ଆଞ୍ଚଲଟା ଏଟା। ଆଉ ଫୁଲ ବଡି। ଯାହାକେ ଦରକାର ଟିକେ ଜଲଦି ଜଲଦି ଖାଲି ବୁକିଂ କରୁନ୍, ମସ୍ତ। ମାତ୍ର 6000 ଟଙ୍କାରେ ଆସବା। ଏଟା 6000 ଟଙ୍କାରେ। ହଁ। ନବକୋଠି, ଯେନ୍ଟା କି ସବୁବେଲେ ଲୋକ୍ ଡିମାଣ୍ଡ କରସନ୍ ନବକୋଠିର କଲେକ୍ସନ ଆନୁନ୍ ବୋଲି, ଆଜି ଆସିଯାଇଛେ ଦେଖୁନ୍ ନବକୋଠିର। ଏଇଟା ଗୋଟେ ରାମା ଗ୍ରୀନରେ। ଆଉ ତାର ପ୍ରାଇସଟା? 6800 ଟଙ୍କା। 6800 ଟଙ୍କାରେ। ଏତାର ଯୁଡ଼େ କଲର ଅପସନ ଅଛେ ଦେଖୁନ୍। ଗୋଟେ ରେଡ୍‌ରେ ବ୍ଲୁ, ଆଉ ଏଇଟା ଆସିଗଲା ରାମା ଗ୍ରୀନରେ କଫି। ଦୁଇଟା କଲର। ହଁ। ଏଇଟା ଗୋଟେ ଆସିଗଲା ମହୁଲ ବଟା। ଦେଖୁନ୍, ମହୁଲ ବଟାରେ। କଲର ଦେଖୁନ୍, ଆଉ ଧଡ଼ି ୟୁନିକ୍ ଅଛେ ପୁରା। ହଁ, ଆଉ ମାତ୍ର 6200 ଟଙ୍କାରେ ଅଛେ। 6200 ଟଙ୍କାରେ। ଏନ୍ତି ନର୍ତ୍ତକୀ ନେବେ ବୋଲେ? ଏଟା ନର୍ତ୍ତକୀ, ସିଙ୍ଗଲ ନର୍ତ୍ତକୀ ଅଛନ୍, ଦେଖୁନ୍, ପେରେ ପେରେ ଡିଜାଇନ ଟାଇପରେ। Double border. ଏଟା ଆଞ୍ଚଲଟା ତାର। ଏଟା ଆଞ୍ଚଲଟା। ଏଟା ଫୁଲ ବଡିର। ଏଟା 6500 ପଡବା। 6500 ଟଙ୍କାରେ। ଏଟା ଆସିଯାଉଛି ଛଅ ବର୍ଡରରେ। ଛଅ ବର୍ଡର ଅଛି। ଛଅ ବର୍ଡର। ମାତ୍ର 6500 ଟଙ୍କା ଅଛି। 6500 ଟଙ୍କା। ମାତ୍ର 6.5। ଦେଖୁନ୍, ଏଟା ତ ଦୁଲହନ କଲେକ୍ସନ ସବୁ ଏ। ପୁରା ବିହାଘରିଆ ଭୁଆସିନିଆ କଲେକ୍ସନ। ଏଟା 6500 ଟଙ୍କା। 6.5, ଦେଖୁନ୍। ଏଟା ଗୋଟେ ଆସିଗଲା, ଦେଖୁନ୍। ଇ କଲର କମ୍ବିନେସନଟା ମସ୍ତ ଲାଗ୍ସି। କେନ୍ତେ ଲାଗ୍ସି ଦେଖୁନ୍। ଆର ତଲେ ଏଟା ହାତୀ ଡିଜାଇନ ବିଲ ଅଛି। ଆର ତାର ପ୍ରାଇସଟା? ଏଟାର ପ୍ରାଇସଟା ବି 6.5। 6500 ଟଙ୍କା, ସେମ୍ ରହୁଛେ। ଯେନ୍ ଇ ଅଛେ। ଚଉଡ଼ା ବଡ, ଏଟା 10 ଇଞ୍ଚି ବର୍ଡର। 10 ଇଞ୍ଚି ବର୍ଡର। ଏଟା ବି କଲର ସାତ ଆଠଟା ଅଛେ। ଫଟୋ ମାଗିଲେ ଦେଇଦେମା। ଏଟାର ପ୍ରାଇସଟା? ଏଟାର ପ୍ରାଇସଟା 6500 ରହେବା। 6500 ଟଙ୍କାରେ ଏଟା ଆସିଯାଉଛେ। ଏଟା ଗୋଟେ ଦେଖୁନ୍, କଲର କମ୍ବିନେସନ। ୟୁନିକ୍ ଧଡ଼ି। ମାଛ ଧଡ଼ି ନୁହେଁ ସେ। ଏଟା ୟୁନିକ୍ ବର୍ଡରରେ। ଏଟା ବି 6.5 ରହେବା। ଫୁଲ ଆଉ ଷ୍ଟାର ବର୍ଡର ଦୁଇଟା ମିକ୍ସ ଅଛେ। ଏଟା ବି 6.5 ରହେବା। ସେମ୍ 6500 ଟଙ୍କା। ହଁ, ମାନେ ଏନ୍ତି ଡବଲ ବର୍ଡର ବି ଅଛେ। କେନ୍ତେ ଲାଗୁଛେ ଦେଖୁନ୍ କଲର। ପୁରା ଫାଇନ୍ ୱାର୍କରେ। ପୁରା ଫାଇନ୍। କେନ୍ତେ ଲାଗୁଛେ ଦେଖୁନ୍। ଏଟା ସବୁ 120, 120। 120 ସୂତା। ଆଉ ତାର ପ୍ରାଇସ୍ କାଣା? ଏଟା ମେସେଜ କରବାର ପଡବା। ଏଟା ମେସେଜ କଲେ ପ୍ରାଇସ୍ ବହୁତ ଭଲ ରେଟ୍ ଲାଗବା। ସବୁ ହୋଲସେଲ ପ୍ରାଇସରେ। ହୋଲସେଲ ପ୍ରାଇସ୍ ଲାଗବା ପୁରା। ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ବି ଡବଲ ବର୍ଡର। ଏଟା ସବୁ ମେସେଜ କରୁନ୍, ଆପଣଙ୍କୁ ପ୍ରାଇସଟା ବତା ହେବା। ପ୍ରାଇସଟା ବତା ହେବା, ଆଉ କଲର ଅପସନ ବି ଯେତେଟା ଥିବା ଆମର ପାଖେ ଦେଇଦେମା। ଏଟା ନବଗୁଠି ପ୍ୟାଟର୍ନରେ ଅଛି। ଡବଲ ବର୍ଡରରେ ନବଗୁଠି ପ୍ୟାଟର୍ନ। ନବଗୁଠି ପ୍ୟାଟର୍ନରେ ଅଛି। ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ ଦେଖୁନ୍। ଘୋଡ଼ା ହାତୀ। ଘୋଡ଼ା ହାତୀ ଡିଜାଇନରେ। ଆଉ ବ୍ଲାଉଜ ପିସ୍‌ରେ ୱାର୍କ ଅଛି। ଏଟା ବ୍ଲାଉଜ ପିସ୍‌ରେ ଫୁଲ ୱାର୍କ ଆସି ଯାଉଛି। ହଁ। ଏଟା ହଉଛି ଆଞ୍ଚଲଟା। ପାଟ ଦୁଇ ତିନିଟା ନୁହେଁ। ଆଉ ଏଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା କାଣା ଅଛି? ଏଟାର ପ୍ରାଇସଟା ଅଛି ମାତ୍ର 8200। ଏ ଷ୍ଟାଣ୍ଡାର୍ଡ ବର୍ଡର ଅଛି। ମାତ୍ର କେତେ ସାଇନିଂ ହଉଛେ ଦେଖୁନ୍। 6800। 6800 ଟଙ୍କାରେ ଏଇଟା ଆସିଯାଉଛି। କଲର ମାନେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଆହୁରି। ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଦେଖୁନ୍। କେନ୍ତି ଲାଗୁଛେ କଲର? କଲର ଅପସନରେ। ଜାମୁ କଲର ଏଟା। ଏଟା ପ୍ରାଇସଟା? ଏଟା ପ୍ରାଇସଟା 7000 ଟଙ୍କା ରହେବା। 7000 ଟଙ୍କାରେ। ଏଟା ଲାଲ କିଲ୍ଲା ଅଛେ ଦେଖୁନ୍। ଏଟା ଗୋଟେ ଲାଲ କିଲ୍ଲା ଡିଜାଇନରେ। ଲାଲ କିଲ୍ଲା। ଲାଲ କିଲ୍ଲା ଆଉ ଏଟା ଅଛି ତାଜମହଲ ତଲେ ଅଛି। 7500 ରହେବା। ଏଟା 7.5। ହଁ, ଏଟା ଦେଖୁନ୍ କେଦାରନାଥ। ଏଟା ପୁରା ଡିଜାଇନର କଲେକ୍ସନଟେ। ଏଟା ଆସିଗଲା ତାର ବାଦ କେଦାରନାଥ। କେଦାରନାଥ ଏଟା ପୁରା ମସ୍ତ ଅଛି ଦେଖୁନ୍। ଏଟା ହଉଛି ଆଞ୍ଚଲ। ସେଭ୍ ଏଣ୍ଡ ଲାଇଫ୍ ଦେଖୁନ୍। କାଣା ଲେଖା ହେଇଛେ ଦେଖୁନ୍। ଏଟା ସେଭ୍ ଲାଇଫ୍ ଲେଖା ହେଇଛେ। ଆଉ ଏଟା ହଉଛି ଫୁଲ ବଡିଟା। ଫୁଲ ବଡି। ଇତାର ମେସେଜ କରବେ। ରେଟ୍ କହିଦେମା। ମେସେଜ କଲେ ପ୍ରାଇସଟା କହିଦେବେ। କହିଦେମା। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଆସିଗଲା ଦେଖୁନ୍। ହେନ୍ତି କଲେକ୍ସନ ବହୁତଟେ ଅଛେ। ଘରକେ ଆସୁନ୍, ଭେରାଇଟି ପାଇପାରବେ। ଗୁଟେ ଭିଡିଓରେ ତ ଦେଖେଇ ନା ପାରୁ ଆମେ। ହଁ। ଏଟା ବି 7.5। ଏଟା ବି 7500 ଟଙ୍କାରେ ଆସି ଯାଉଛି। ଟିସୁ କଟନ ଯୋଉଟା ଦେଖାମା। Cotton tissue. Cotton tissue ଏଟା। ଏଟା ଦେଖୁନ୍, କଟନ ଫୁଲ ଟିସୁ ଦେଖୁନ୍। ଏଟା ଗୋଟେ ନୂଆ ଡିଜାଇନଟେ ଆସିଗଲା। ହଁ, ନୂଆ ଡିଜାଇନ। ଦେଖୁନ୍। ଏଟା ଆଞ୍ଚଲ। ଏଟା ହଉଛି ଆଞ୍ଚଲ। ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଏଟା ଫୁଲ ବଡି। ଦେଖୁନ୍, ପୁରା ଏଟା ଭାଇରାଲ ଡିଜାଇନଟେ, ପୁରା ଏଟା ଭାଇରାଲ ଡିଜାଇନଟେ ପୁରା। ଆଉ ଏଇ କଟନ ଟିସୁ ତ ଏବେ ବହୁତ ଚାଲିଛେ ନା? ହଁ, ଏଟା ଗୋଟେ ଦେଖୁନ୍। ସମସ୍ତେ ଯାହାକି ଦେଖିଲେ କଟନ ଟିସୁ କହୁଛନ୍। ଏଟା ରେଟ୍ ମେସେଜ କରବେ, ବହୁତ ଭଲ ରେଟ୍ ଲାଗବା। ଦୁଇଟିର ପ୍ରାଇସ୍ କହିଦେବେ। ହଁ, କହିଦେମା। ଏଟା କଟନ ଫୁଲ ଟିସୁ ଏଟା। ଏଟା ଆଞ୍ଚଲ, ଏଟା ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ବି ପୁରା ଫୁଲ ଟିସୁରେ ଏକା ଅଛି ନା? Cotton tissue. Cotton ଟିସୁରେ। ହଁ, ଆମର ପାଖେ ଫୁଲ ଟିସୁ ଆଉ ଅରିଜିନାଲ ପାଟ ସବୁ କିଛି ପାଇପାରବେ। ଗୁଟେ ଭିଡିଓରେ ତ ଦେଖେଇ ନା ପାରୁ। ହଁ। ସବୁ କିଛି ପାଇପାରବେ। ଦେଖୁନ୍, କଟନ ଫୁଲ ଟିସୁରେ କେତେ ସୁନ୍ଦର ଲାଗୁଛେ ଯେ ଏଇଟା। ଆଉ ଏନ୍ତି କଟନ ଶାଢ଼ୀ ମାନେ ବି ଦେଖୁନ୍। ଏନ୍ତି ପୁରା ବଣ୍ଡଲ ବଣ୍ଡଲ ନେବେ ବୋଲେ ବଣ୍ଡଲ ବଣ୍ଡଲ ବି ପାଇପାରବେ। ଏଟା 300 ଟଙ୍କା ପଡୁଛେ। ଯେ ଜହ ନେବା, ତାର ଲାଗି କମ ହେଇଯିବା। ଆଉ ଏନ୍ତି ଡବା ଶାଢ଼ୀ ମାନେ ଅଛି, ମାତ୍ର 200 ଟଙ୍କାରେ ଅଛି। ଏଟା 200 ଟଙ୍କାରୁ। ମାତ୍ର 200 ଟଙ୍କା। ଦେଖୁନ୍। 200 ଟଙ୍କାରୁ ଡବା ଶାଢ଼ୀ ବି ଆସି ଯାଉଛେ। ଗାମଛା ବଣ୍ଡଲ ବଣ୍ଡଲ ମାଗବେ, ବଣ୍ଡଲ ବଣ୍ଡଲ ଅଛେ, ଲୁଙ୍ଗି ବି ଅଛେ, ସବୁ କିଛି ଅଛେ, ସାୟା ସୁଇ ସବୁ କିଛି ଭେରାଇଟି ଅଛେ। ଆସବେ, ଘରକେ ଭିଜିଟ କରବେ ଥରେ। ହଁ। ତାପରେ ରେଟ୍ ବି ବହୁତ ବଢ଼ିଆ ଲାଗବା। ଫିକ୍ସ ରେଟ୍, ଆମେ ମୂଲେ ଫୁଲେ ନାଇଁ ହୁଏ, ରେଟ୍ ପୁରା ବଢ଼ିଆ ଲାଗବା। ଯିଏ ବିହା ଘରିଆ ଲାଗି ନେବା। ହଁ। ଆଉ ଦୁକାନଟା ସବୁ ଦିନ ଖୁଲା ଅଛେ, କେଭେ ବନ୍ଦ ନାଇଁ ହୁଏ। ଆଉ ଟାଇମିଂ ହେଲା ସକାଳ 8 ବଜେରୁ ରାତି 9 ବଜେ ତକ। ପେଚୱାର୍କ ଶାଢ଼ୀ ମାନେ ବି ଅଛେ, 1500ରୁ ଷ୍ଟାର୍ଟ ଅଛେ। ଏଟା 1500ରୁ ଷ୍ଟାର୍ଟ। 1200, 1500ରୁ ଷ୍ଟାର୍ଟ ଅଛେ। ଆଉ ଦେଖୁନ୍, ଆଜି ଆମେ ତ ବହୁତ ସାରା କଲେକ୍ସନ ଦେଖଲା ବି, କଟନ ଫୁଲ ଟିସୁ ଉପରେ ବି ଦେଖିଦେଲା କଲେକ୍ସନ, ଯେନ୍ଟା କି ଲୋକ ଡିମାଣ୍ଡ କରୁଥିଲେ। ଏଟା ଗୋଟେ କେନ୍ତି ଶାଢ଼ୀ, ଏନ୍ତି ଶାଢ଼ୀ ମାନେ ବି କିନି ଆମର ପାଖେ ଅଛେ ଆଭେଲେବଲ। ମିଲନ ଡିଜାଇନ। ମିଲନ ଡିଜାଇନ ଅଛେ। ଏଟା ପୁରା ଡିଜାଇନର କଲେକ୍ସନ। ହଁ, ଡିଜାଇନର କଲେକ୍ସନ ମାନେ। ଏନ୍ତି ଶାଢ଼ୀ ମାନେ ବି ବହୁତ ଅଛେ। ଆଜି ଲମ୍ବା ହେଇଗଲାନ ଭିଡିଓ ବୋଲିକି ନାଇଁ ଦେଖବା। ଆଉ ଆପଣ ମାନେ ଯଦି ଯେ ଲଙ୍ଗୁର ବାବା ବସ୍ତ୍ରାଳୟ କେ ଭିଜିଟ କରୁଛନ୍, ତ ଇନୁ ଆପଣଙ୍କୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପୁରା ଆଫୋର୍ଡେବଲ ପ୍ରାଇସରେ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।